ତ ଦର୍ଶକ ବନ୍ଧୁ, ଆମର୍ ପ୍ରୋଗ୍ରାମ, ସର୍ଦି ଆର୍ ଖାଁସି ନାଇଁ ଛାଡ଼ବାର୍ ତା, ଯେନ୍ତା କି କହେଲି ମୁଇଁ ସର୍ଦି ଖାଁସି ହଉଛେ ବୋଲିକରି। ତ କାଲି ଆମର୍ ରାତି, ଆଜି ଗଲା ରାତିରେ ଆମର୍ ପ୍ରୋଗ୍ରାମ ଥିଲା ଏଇଟା ଝେରଗାଁରେ, ଆଉ ସେନ ପ୍ରୋଗ୍ରାମଟା ଠିକ୍ ଗଲା ନା, ଅବଶ୍ୟ ଟିକେ ଟେକ୍ନିକାଲ ଟିକେ ପ୍ରୋବ୍ଲେମ୍ ଥିଲା ରାତିରେ। ତ ଫେର୍ ଏବେ ସକାଲେ ଉଠବାଟା ବି ମୋର୍ ଲେଟ୍ ହେଇଗଲା, ସେଥିର୍ଲାଗି ମୁଇଁ ଜଲ୍ଦି ଭିଡ଼ିଓ ନାଇଁ ବନେଇ ପାରଲି। ଆଉ ଏଇଟା କିଛି ଲୋକମାନକେ, ଆପଣମାନକେ ଦେଖାମି, ଏବେ ନାଇଁ ଦେଖାବାର୍ ତା। ଆଉ ଏଇଟା ଆମେ ଆକ୍ଚୁଆଲି ରଜନା ପାଖେ ଏଇଟା ଅଟକିଛୁଁ। ଆଜି ଆମର୍ ପ୍ରୋଗ୍ରାମ ଅଛେ ଦଲଦଲି ତ ରୋଡ଼ ପାଖର, ଆରୁ ଆମେ ଏଇଟା ଟିଖାଲି ଡ୍ୟାମ୍ ପାଖେ ଅଟକିଛୁଁ ସମସ୍ତେ। ଆପଣମାନକେ ମୁଇଁ ଦେଖାବି ଟିଖାଲି ଡ୍ୟାମ୍ର ନଜାରା ମାନେ କେନ୍ତା କେନ୍ତା ଅଛେ। ଦେଖ, ପୁରା ରୋଡ଼କେ ପାଣି ପୁରା ପଶି ଆଏଲାନ ଏଇଟା। ଦେଖନ୍ ଏଇଟା। ପୁରା କଭର କରିଦେଇଛେ ଟିଖାଲି ଏଇଟା। ଏ ଦେଖ, ଲୋକ୍ ଗୁଟେ ଇନ ଡଙ୍ଗାନେ ମାଛ୍ ଏଇଟା କରୁଛନ୍। ମାଛ ଦେଖ, ମାଛ ଗିରୁଛନ୍ ବୋବା ଗୁଟେ। ଆଉ ବନ୍ଧୁଗଣ, ଯେନ୍ ମାନେ ସମସ୍ତେ କିଛି ଜଣ ତ ଗାଧୁଛନ୍, କିଛି ଜଣ ନି ଗାଧବାର୍। ମୁଇଁ ବି ବର୍ତ୍ତମାନ ନାଇଁ ଗାଧାନ୍ତା। ମତେ ବି ଟିକେ ଜର୍, ସର୍ଦି, ଇଟା ଖାଁସି ଲାଗି ଇଟା ଲାଗୁଛେ। ଆଉ ଫେର୍ ପରେ ଗାଧମି, ଦେଖମା। ଆଉ ଦେଖାମି ଆର୍ କାହା କାହା ଆକ୍ଟର ମାନକେ କି, ଦେଖମା। ଠିକ୍ ଅଛେ। ଆଉ ସମସ୍ତଙ୍କୁ ରିକ୍ୱେଷ୍ଟ, ସମସ୍ତେ ଆଜି ଦଲଦଲି ଆସନ୍, କମନା ଏରିଆର ମୋର ଯେତେ ବନ୍ଧୁମାନେ ଅଛନ୍, ମୋର ସବସ୍କ୍ରାଇବର ମାନେ ଅଛନ୍, ସମସ୍ତେ ଆସନ୍। ଆଉ ଆଜି ପ୍ରୋଗ୍ରାମ ଦେଖମା। 19 ତାରିଖ ତକ୍ ନି ଆଜ୍ଞା, ଅଛେ। ପୁରା ଭରିଛେ ପାଏନ୍, ଟିଖାଲିର୍ ପାଣି। ସମସ୍ତେ ଦେଖୁଛନ୍, ଏଇଟା ମାନେ ଆମର୍ ନାଟର ଲୋକମାନେ ଉପଭୋଗ କରୁଛନ୍। ଦେଖୁଛେ ତ ପାଣି କେନ୍ତା ରହିଯାଇଛେ, ଗାଧୁଛେ ଏଇଟା ଅଣ୍ଡର ପିନ୍ଧିକରି ଲୋକ୍ ଗୁଟେ। ପୁରା ଚାପି ହେଇଯାଇଛେ। ସିରପ ଅଛି। ଆଉ ଦର୍ଶକ ବନ୍ଧୁ, ଇଟା ହେଲା ଆମର ଡ୍ରାଇଭର ଆଜ୍ଞା ମନୋଜ ଦାସ। ଗାଡ଼ିରେ ଅଛନ୍। ତେନକେ ଆମର ପ୍ରଯୋଜକ ଆଜ୍ଞା ଫୋନ୍ ନେ କଥା ହେଇ ଯାଉଛନ୍ ଇଆଡ଼େ। ଆମେ ଇଟା ଟିଖାଲି ଲଗେ ଅଟକିଛୁଁ ଆଜି ଦଲଦଲି ପ୍ରୋଗ୍ରାମରେ। ବୋବାକେ ଦେଖୁଛ ତ କେନ୍ତା ଖୁସି ହେଇଛନ୍ ଗାଧବା ଲାଗି। ଟିଖାଲିର୍ ପାଣିରେ ଆଜି ଗାଧି ହେବେ ବାବା। ମୁଁ ଟାୱେଲ ଛାଡ଼ିଦେଲି ବନ୍ଧୁଗଣ, ରୁହ, ମୁଇଁ ଟାୱେଲ ଆନସି। ଏଟା ଆମର ଟିମ୍ର ସବୁ ଇନ ଅଛନ୍। ସବୁ ଓହ୍ଲେଇଛନ୍ ଏଟା। ଏଟା ଆମର ମ୍ୟାନେଜର ଆଜ୍ଞା। ଦର୍ଶକ ବନ୍ଧୁ। ଆଜି କେନ୍ ଗାଁ ଯାଉଛୁଁ ଆଜ୍ଞା ଆମେ? ଆଜ୍ଞା, ଆଜି ଦଲଦଲି ଯାଉଛୁଁ। ଆରୁ କେନ୍ତା ଲାଗୁଛେ ଆଜ୍ଞା? ରାତି ପ୍ରୋଗ୍ରାମ କେନ୍ତା ହେଲା ଆଜ୍ଞା? ରାତି କେନ୍ ଥିଲା? ଏଟା ଝେରଗାଁ। ଝେରଗାଁ। ପ୍ରୋଗ୍ରାମ ଭଲ୍ ହେଲା ତ ଆଜ୍ଞା? ପ୍ରୋଗ୍ରାମ ହେଲା ଆଜ୍ଞା, ଭଲ୍ ଟିକେ ହେଲା। କାଣା କରବେ ଜାନୁଛନ୍। ହଏ। ଆର୍ କାଣା କହନ୍ତା। ଆଜ୍ଞା, ଆଜ୍ଞା। ଆଉ ଏଇଟା ଆମର ସଖୀ ଷ୍ଟାଫ୍ ଦୁଇ ଜଣ ଇନ ଅଛନ୍। ଏଟା ବୁଲବୁଲ। ନମସ୍କାର। ଆର୍ ନାଟକ କେନ୍ତା ଲାଗଲା ଦିଦି ଆଜି ରାତିରେ? ଭଲ୍ ଲାଗଲା। ଆଚ୍ଛା, ଆଉ ସେ ଗାଁରେ ଖାନା ପିନା ଠିକ୍ ଥିଲା? ହଁ, ଖାନା ପିନା ବଢ଼ିଆ ଦେଇଥିଲେ, ଆମର ଛତିଶଗଡ଼ ଥିଲା ସେଟା। ଆଉ ଏଇଟା ଆଜ୍ଞା ଆସିଛନ୍ ଯେ କି କମେଡି ଭୂମିକା କରିଥିଲେ ଆଜି। ଆଜ୍ଞା, ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍। ମୁଇଁ ହେଉଛେ ବିରଞ୍ଚି କେତକି। ଆଜ୍ଞା, କେନ୍ ଗାଁରୁ ଆସିଥିଲେ ଆଜ୍ଞା? ମୋର୍ ଗାଁ ଉଦେଶରୁ। ଆଜ୍ଞା, ଆଜ୍ଞା। ଆଉ ଆଗ କେନ କରୁଛନ୍ ଆଜ୍ଞା ନାଟଟା? ଗାଁରେ କରୁଥିଲି ଆଗରେ, ଆରୁ ଆମର ବରଗୁଡ଼ାରେ ବି କରିଥିଲି। ଆଜ୍ଞା, ଆଜ୍ଞା। ତ ଦର୍ଶକ ବନ୍ଧୁ, ଆମେ ଏଇଟା ପହଞ୍ଚି ଗଲୁ ନା ଦଲଦଲି ଗାଁକେ, ଯେନ୍ଟା କି ତରବରରୁ ଆଗେ ଅଛେ ଆଉ କୁରୁମପୁରୀର ମଝାରେ ଏକା ଅଛେ। ଆଉ ଏଇଟା ଆମ ଜଗଧ୍ୟାନ ଦା, ଯେନ୍ କି ମ୍ୟାନେଜର ଆଜ୍ଞା ସାଙ୍ଗେ ଏଇଟା ରେଷ୍ଟ କରୁଛୁ। ଆମକେ ଏଇଟା ଗୋଟେ ଏଇଟା ରୁମ୍ ଦେଇଛନ୍ ଇନ ରହେବା ଲାଗି, ଆରୁ ରାତିକେ ପେଣ୍ଟିଂ ରୁମ୍ ଗୋଟେ ଅଲଗା ଆଡ଼େ ଚେଞ୍ଜ କରବେ। ଏଇଟା ଆମେ ଦୁଇ ଜଣ ଇନ ଶୁଇଛୁଁ। ଆଉ ଆର୍ ଆଗକେ କାଣା କାଣା ହବା ଯେ ନେକ୍ସଟ ଭିଡ଼ିଓ ଗୋଟେ ସକାଲେ ବନାମା। ତାପରେ ଦର୍ଶକ ବନ୍ଧୁ ମାନକେ ବି ଭିଡ଼ିଓରେ ପଚରାମା ଯେ ନାଟ କେନ୍ତା ଲାଗଲା, ସେମାନକେ କେତେବେଲେ ତକ୍ ଦେଖଲେ, କିଏ କାହାକେ କାଣା କାଣା ଦୃଶ୍ୟ ଭଲ୍ ଲାଗିଛେ ଆମର୍ ନାଟର ସବୁ କାଲି ସକାଲର ଭିଡ଼ିଓ ନେ ପଚରାମା। ଆଜି ଗୋଟେ ଏଇଟା ଏତ୍କି ଭିଡ଼ିଓ ବନେଇଛୁଁ। ଆଜିର ଭିଡ଼ିଓ ବନାବାର ଉଦ୍ଦେଶ୍ୟ ଏଇଟା ଯେ ଯେନ୍ ମାନେ ତରବର ଏରିଆର ସବସ୍କ୍ରାଇବର ମାନେ ଅଛନ୍, ଆମର୍ କମନା ବ୍ଲଗ୍‌ର ଯେନ୍ ମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଛନ୍, ସେମାନେ ଏ ଭିଡ଼ିଓ ଦେଖନ୍। ଆର୍ ଆଜି ସେମାନେ ଆସନ୍ ଆଉ ନାଟକେ ଟିକେ ସେମାନେ ଦେଖବେ, ଉପଭୋଗ କରବେ, କେନ୍ତା ଲାଗ୍ବା ଯେ ତାଙ୍କର୍ ଅଞ୍ଚଳରେ ବି ସେମାନେ ମଞ୍ଚସ୍ଥ କରାବେ ବୋଲିକରି ଭିଡିଓ ଇଟା ଗୁଟେ ମେକିଂ ହେଇଛେ। ଆଉ ଏ ଭିଡିଓରେ ଏତ୍କି ନା ଫ୍ରେଣ୍ଡ, ଆଉ ଗୁଟେ ଭିଡିଓରେ କାଲି ସକାଲେ ଗୁଟେ ଭିଡିଓ ସୁଟ୍ ହେବା, ଯେନ୍ଟା କି ଟୋଟାଲ ପବ୍ଲିକର ମାନେ ଦର୍ଶକର ଓପିନିଅନ୍ ନେମା, ତାଙ୍କର ମତାମତ ଟିକେ ଆମେ ପଚରାମା, କେନ୍ତା ଲାଗୁଛେ ନା ସେମାନକେ, ଏ ବିଷୟନେ ସବୁ ଆମେ କର୍ମା। ତ ଆଜିର୍ ଲାଗି ଏତ୍କି ନା, ଭିଡିଓ ନେ ଏଣ୍ଡ କରୁଛୁ ଫ୍ରେଣ୍ଡ। ଦେଖା ହେବା କାଲି ସକାଲେ ନେକ୍ସଟ ଭିଡିଓରେ। ଜୟ କଲା, ଜୟ କଳାକାର।